ପଶ୍ଚିମ ଓଡ଼ିଶାର ଚଷା ଘରେ 12 ମାସକେ 13 ତିହାର, ସେ ଭିତରୁ ପରୁହାଁ ତିହାର ଟିକେ ଅଲଗା। ଚଷା ଘରର ତିହାର ହରାଲି ଉଆଁସ ତିହାର। ଶ୍ରାବଣ ମାସର କୃଷ୍ଣପକ୍ଷା ଉଆଁସ ତିଥିନେ ଖେତର ମାଏଟ୍ ଦେବତାକେ ପୂଜା କରବାର ସାଙ୍ଗେ ଗାଁ ଦେବୀକେ ଦୁଃଖ ଜନାସନ୍। ଚାଷ ଭଲ୍ ହେବାର ସାଙ୍ଗେ ରୋଗ୍ ବାତ୍‌ନୁ ପାର୍ କରବାର ଲାଗି ଗୁହାରି କରସନ୍। ଚାଷୀ ଖେତ୍‌ନେ ଧାନ୍ ରୁଆ ଆରୁ ବିଡ଼ା କାମ ସାରି ଆସବା ବେଲକେ ଗାଁର ଗୁଡ଼ିନେ ବେଲବୁଡ଼ାନେ ପୂଜା ପାଏସି। ଆଏଜର ଦିନ ଚାଷୀ ଘରର ଶୁଭ୍ ଦିନ ଆଏ ବଲି ଗୁହାଲନେ ମାଏଟ୍ ପାରବାର ସାଙ୍ଗେ ଖେତ୍‌ନେ ସେମି, ବିରି, ଜନି ବିହନ ନେଇକରି ଜଗାସନ୍। ବିଶ୍ୱାସ ବେଲେ ଆଜ୍ଞା, ଆଗ୍ନୁ ଯେନ୍ଟା ଚଲିଛେ ତ ସେ ବୁଢ଼ାମାନେ ଦେଖାଲା ବେଲନୁ ସେଟା ଚାଲିଛେ ନା ଆଜ୍ଞା। ସେ ବିଶ୍ୱାସରେ ତ କରାହଉଛେ ଆରେ। ଇଟା କରବାର୍ ଦ୍ୱାରା ଯେନ୍ଟାକି ରୋଗ୍ ହଏ, ରୋଗ୍ ବ୍ୟାଧ୍ ବି ନାଇଁ ହେବାର୍ କି ନି। ହେଥିର୍ ଲାଗି କରୁଛୁଁ ଆରେ। ତାର୍ ବୋଲେ ଆଗେ ଯେନ୍ ବଲ୍ ଏନ୍ କଲୁଁ, ବଲ୍ ଏନ୍ କଲା ପରେ ମଙ୍ଗଳ ରହେବାର୍ ଅମାବାସ୍ୟା ପଡ଼ଲା, ଅମାବାସ୍ୟା ପଡ଼ଲା କେ ତ ଏବେ ଖେତ୍ ଖଲାକେ ଆସିକରି ନିଜେ ଖେତ୍ ଖଲାରେ ଧୂପ୍ କାଠି, ଧୂପ୍ ଗୁଡ୍ ସବୁ ଛଡ଼େଇ କରି ପୂଜା କରି କରି ଘରକେ ଯିମୁ। ଘରେ ଗଲା ବେଲେ ଘରର୍ ପୂଜା, ଯେନ୍ ପିତୃ ଦେବତା ଯେନ୍ ରଖିଛତ୍ ଘରେ, ସେଟା ପୂଜା ହେବା। ସେ ବକା ଗଟା ଦେବାର ଅଛି, ସେ ବକା ଗଟା ବି ଦେବା, କୁକୁରା ସିମରା, ନଡ଼ିଆ ସୁପାଡ଼ି, ଲିଆ ଚନା ଫୁଲ୍ ପାନ୍ କରି କରି ତ ଯତ୍ରା ମାନବାଟା। ଗାଁର ନରିଆ କୁକୁରା ଡଖାନୁ ଉଠିକରି ଡଙ୍ଗରୁ ପାଞ୍ଚ ପ୍ରକାର ଗଛର ଡାଲ ଆନିକରି ଗାଁର ଦେବୀକେ ପହେଲା ଦେଲା ପରେ ଘରେ ଘରେ ଡାଲ ଖୁଚା ଯାଏସି। ସେ ଡାଲ ସାଙ୍ଗେ ଅରୁଆ ଚାଉଲ ଧୂପ୍ ଦୀପ୍ କରିକିନା ଚାଷୀ ଯାଏସି ଖେତ୍‌କେ ପୂଜା କରି। ଉଆଁସ ଦିନେ ସୁଖା ଖର୍ସିଥି ମାଠି ତେଲେକ୍‌ନେ ରଖି ଜୁଏ ଲଗି ଦିଆଯାଏସି। ତାର୍ ଉତାରୁ କରଲା ଖାଡ଼ିକେ ଗରମ କରି ଛୋଟ ଛୋଟ ଛୁଆମାନଙ୍କର ପେଟ୍ ଆରୁ ବଡ଼ ବଡ଼ଖାମାନଙ୍କର ଆଣ୍ଠୁ ଗଣ୍ଠି ଗଲା ଆଦିନେ ଡସେଇ ଦିଆଯାଏସି। ଏନ୍ତା କଲେ ଛୁଆମାନଙ୍କର ପେଟର ରୋଗ୍ ବିନାଶ ହେବା ସଙ୍ଗେ ବଡ଼ମାନଙ୍କର ବାତ ରୋଗ୍ ନାଶ ହେସି ବୋଲି ବିଶ୍ୱାସ ରହିଛେ। ଇଥିନେ ଆମେ ସମସ୍ତେ କେହି ବି କୌଣସି ଆଡ଼କେ କାମ ଦାମ କରି ନେଇ ଯାଉନ୍। ଇଥିନେ ଖୁସି ସେ ଇଟା ଗୋଟେ ଦିନର ଲାଗି ମାଛ ମାଂସ ଖୁସି ହେଇକରି ପୁରା ଏକଦମ ଶାନ୍ତି ଶୃଙ୍ଖଳାରେ ଏଇ ପର୍ବକେ ଆମେ ପାଳନ କରସୁଁ। ଘୁମରା ବୋଲିକରି ଗୋଟେ ଆପଣ ଜାନିଛନ୍, ଆମର କଳାହାଣ୍ଡିର ଗୋଟେ ବୀରବାଦ୍ୟ ଘୁମରା ଏ। ଆଏଜ୍ ଦିନ ଠାରୁ ହିଁ ମାନେ ପୂଜା କରାଯାଏସି, ନିଶାନ ପୂଜା କରାଯାଏସି। ଆଉ ସେ ଦିନ ଠାରୁ ପ୍ରାକ୍ଟିସଟା ଆରମ୍ଭ କରାଯାଏସି। ଧୀରେ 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 ପ୍ରାକ୍ଟିସ ଆରମ୍ଭ କରଲା ଭିତରେ ନୂଆଖାଇ ବାସି ତିଆସି ପ୍ରତ୍ୟେକ ଘର ଘରକେ ସ୍ନେହ ମମତା ହିସାବରେ ବୁଲସନ୍ ସମସ୍ତେ, ଦଦା ଜୁହାର, ବଡୁ ଜୁହାର ବୋଲିକରି ଗୀତ ପଦେ ଗାଏସନ୍। ଆରେ ଭଲ ଭାବରେ ମାନେ ପରିବେଷଣ କରସନ୍। ଆଜି ଗୋଟେ ଶୁଭ ଦିନ ବୋଲିକରି ମାନସନ୍। ହଁ, ଶୁଭ ଦିନ ବୋଲିକରି ମାନସନ୍ ଇଟା। ତାପରେ ଦଶହରା ଫସରା ଯେନ୍ ଇଟା ହେସି, କାର୍ଯ୍ୟକ୍ରମ ମାନେ ହେସି, ସମସ୍ତଙ୍କ ଜାଗାରେ ଭାଗ ନେସନ୍ ଆଉ ଘୁମରାଟା ବି ପରିବେଷଣ ହେସି। ସମିଆ ବଦଲିବାର ସାଙ୍ଗେ ବଦଲି ଗଲାନ ଲୁକଙ୍କର ମନ। ହେଲେ ତିହାର ପରବ ଆଇଲେ ଫେର୍ ମନେ ପଡ଼ି ଯାଏସି ଆମର୍ ପରମ୍ପରାର କଥା। ଆରୁ ଇ ତିହାର ହିଁ ଆମକେ ଆମର୍ ମାଟି ସାଙ୍ଗେ ଯୁଡ଼ି କରି ରଖସି। କଳାହାଣ୍ଡି ଲାଞ୍ଜିଗଡ଼ନୁ ଭାରତ ବିଶିଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।